ଚମତ୍କାର ଜିନିଷ ଦେଖବାର୍‌କେ ମିଲିଛେ ବାନ୍ଧୁପାଲି ଗ୍ରାମରେ, ଅଦ୍ଭୁତ ଘଟଣା। ଚାଲନ୍ତୁ ଯିମା, ଦେଖିଯିମା କାଣା କାଣା ଅଛେ, ଟିକେ ଟିକେ ଖବର ସବୁ ଦେଖାମୁ। ଚାଲନ୍ତୁ। ଫାଇନାଲି ଏଇଟା ପଲେଇ ଆସିଲୁ ଆମେ ବାନ୍ଧୁପାଲି ଗ୍ରାମରେ। ଦେଖିପାରୁଥିବେ ଯେନ୍ଟା ମା'ଙ୍କ ଦର୍ଶନ ନେବାର୍ ଲାଗି ବହୁତ ଭିଡ଼ ଅଛନ୍, ହଜାର ହଜାର ଲୋକ୍, ତଥାପି ମା'କେ ଦର୍ଶନ ପାଇ ନାଇଁ ପାରବା। ମା କହୁଛନ୍ ଆଜକା। ହଁ, ମା ଭଲରେ ରଖିଥନ୍, ମା ଭଲରେ ରଖିଥନ୍। ତାଙ୍କର ଛୁଆ ଆମେ। ଟିକେ ଶୁଣ ତ। କହିଦେ। ଜାନ, ଜାନ ତ। କେଁ କରବ, କେନ୍ ଲାଗି ନି, ଛୁଆ ମାନେ ନି, ଲୁହାର ମାନେ ଧରିବେ, ମା ଆନଲେ। ଖାଲି ଦର୍ଶନ କରମୁ ବୋଇଲେ। ହଁ, ମାର ଦୟାରୁ ଭଲରେ ଶୁଣ ତ। ନାଇଁ, ଶୁନି ଆସ। ଯେନ୍ଟାକି ଦେଖିପାରୁଥିବେ, ଦର୍ଶକ ମାନେ ଲାଗି ପଡ଼ିଛନ୍ ମାନ ଦର୍ଶନ ନେବାର୍‌କେ। ମା କହୁଛନ୍, ଆଜକେ ଦର୍ଶନ ନି ଦିଏଁ, ମୁଇଁ ରବିବାର ସୋମବାର 2 ଦିନ ଦେମି ବୋଲି କହୁଛନ୍। ଦେଖିପାରୁଥିବେ। ହଁ। ଏ ସଞ୍ଜିତ, ତୋର ମୋବାଇଲ। ଯେନ୍ ମାନେ ଯଦି ମୋର୍ କମିଟି ଭାଇ ମାନକେ ଯୋଗାଯୋଗ କରବାର୍ ଲାଗି ମୋବାଇଲ ନମ୍ବର ଅଛି, କଣ୍ଟାକ୍ଟ କରବେ ଆଉ ଆସବେ ଏନକେ। ଦେଖିପାରୁଥିବେ କେତେ ଭିଡ଼ ଅଛନ୍ ଯେ, ହଜାର ହଜାର ଲୋକ୍। ଏଇଟା ଦେଖିପାରୁଥିବେ, ବାଇକ୍ ମାନେ କେତେ ଲମ୍ବା ଲାଇନ୍ ଲାଗିଛେ, ଦର୍ଶକ ମାନେ ଆସୁଛନ୍, ହଜାର ହଜାର ଭକ୍ତ। ଯଦି ଭିଡିଓଟା ଭଲ ଲାଗ୍ବା, ଲାଇକ୍, ସେୟାର, କମେଣ୍ଟ କରବେ ଆଉ ସେୟାର କରବାର ନାଇଁ ଭୁଲବେ। ଖାଲି କଥା ବୋଲେ କହେବା ଲାଗି। ହେ ଜାଗାରେ ଭିତରକେ ସମି ହଉଛନ୍, କାଁ କରବ? ଭିତରେ ଜହର ନି ରହ, ପବନ ଢୁକା। ଇଟା ତୁମେ ଏନ୍ତା ଆସୁଛ, ବହୁତ ନାଇଁ, ଏନ୍ତା ଲୋକ୍ ଢୁକି ହଉଛନ୍, ଇନ ଭଡ଼ା ଦେଇଦିଅ। ଇନ ଦେଖ, ଯାହା ଇନ ଗୁହାରି କରି ସମାନ, ସେ ବ୍ୟକ୍ତି କେତେ ବାଞ୍ଚିବା ଯେ ମୁଇଁ କହିଲେ ସାଙ୍ଗ, ବୁଢ଼ା, ବୁଢ଼ା। ମା, ଫିରବେ ସବେ। ଆଶା କରିକି ଦେଇଛନ୍ ଗୋ ମା। ହେ 112ଟା ସାରି ଦଉଁ। ପହେଲା ସେ 15 ଦିନିଆ ଛୁଆକେ ଦେବା। 15 ଦିନିଆ ଛୁଆକେ ମାକେ ଧରାବେ ଯେ। ତଥାପି ତ କହିଲା ନାଇଁ, ଛୁଆ ତ ନାଇଁ।